କାଁ ହେଲା ରେ ଇ ବାବୁକେ? ଇନେ ଚେକଅପ୍ ଫେକଅପ୍ ଚାଲିଛେ ଯେ? କାଲି ରାତିନୁ ଗାଡ଼ି ସାଙ୍ଗେ ଯେନ୍ କାର୍ଯ୍ୟକ୍ରମଟା ହେଇଛେ, ଦେଖିକି କଲିଜା ଚିରା ଚିରା ହେଲେ ବି କାଁ କରିପାରମା? କିଛି ନାଇଁ, ମଲମ ପଟ୍ଟିରେ କରମା ବାହାନୁ ସ୍କୁଲକେ। ଆଉ କାଣା? ଦେଖ ତ ଏମାନକେ ଯେ, ଏମାନେ କେନ୍ କେନୁ ଯାଇକି ମୋର ଭିଡିଓ ଦେଖିଛନ୍ ଆଉ ଆସିକି ମତେ ସବୁ ଯାକ ଡାଇଲଗ ଗୁଡ ଗୁଡ କି କହୁଛନ୍। ତମେ ଏଡ଼େ ଏଡ଼େ ସିଙ୍ଗଡ଼ା ଖାଇଥିଲ ନା? କେନ ଦେଖିଲ ସିଙ୍ଗଡ଼ା ଦେ? ହଁ, ଭିଡିଓ ଦେଖି। ଆର୍ ଗାଡ଼ି ସାର୍ ସଜେଇ ନେଇଥିଲ। ଆଜି ସ୍କୁଲକେ ଆସିକି ମତେ ପଢ଼ାବାର ଥିଲା ଖାଦ୍ୟ ସାର। ତ ଯାଉଁ ଆଜି ପାଠ ଟିକେ ଇଣ୍ଟରେଷ୍ଟିଂ ବନାମା। ଆଉ ସବକେ ରିକ୍ୱେଷ୍ଟ, ଭିଡିଓକେ ଲାଷ୍ଟ ତକ୍ ଦେଖବେ। ଆଉ ଇ ଟିଚିଂ ମେଥଡ ଆପଣମାନଙ୍କୁ କେନ୍ତା ଲାଗଲା ମତେ କମେଣ୍ଟ ସିଓର ଜଣାବେ। ମ୍ୟାମ୍, ନମସ୍କାର। ବସ। କାଣା ହେଲା କହ? କେନ୍ତା ଯେ ଆଜ୍ଞା, ଗୋଡ଼ ହାତ ଖାଲି ପାତଲି ହେଇଯାଉଛେ। ଡେଙ୍ଗା ଖାଲି ନି ହେବାର୍, ଆର୍ ଗୁଠି ଖାଲି ହେଇଯାଉଛେ। ଆର୍ କେନ୍ତା ଯେ ଆଜ୍ଞା, ଇରା ଭାତ ଯେତେ ବି ଖାଇବା ଲାଗି ନି ଖାଇମି ଖାଇମି ହଉଛେ ନ, ଆର୍ ଆମର୍ ଘରକେ ବି ଖାଇଦେଲାନ। ତ ରହ, ମୁଇଁ ଚେକଅପ୍ ଟିକେ କରି ଦେଖସି। ତମେ ତ ଯାହା କହିଲ, ଇଟାକେ ତ ମରାସମାସ୍ ହେଇଛେ ଏନ୍ତା ଲାଗୁଛେ। କେନ୍ତା ଇଟା ଶ୍ୱେତ ସାର ଅଭାବରୁ ଏ ରୋଗଟା ହେଇଛେ ଇଟାକେ। ଭାତ, ରୁଟି, ତାପରେ ଆଲୁ ଆଉ ପାରୁଟି, ଇ ଜିନିଷ ମାନେ ଖୁଆବ, ଇଟାକେ ଅଭାବ ହେଇଯାଇଛେ। ଇଟା ହେ ଯେନ୍ ଜିନିଷ ମାନେ କହେନି, ହେରା ଖୁଆଇ ସାରିଲା ପରେ ଇଟା ଖୁଆବ, ଆଉ ମୁଇଁ ଟ୍ୟାବଲେଟଟା ଲେଖି ଦେଇଛେଁ ଯେ ଘିନି ଆନବ।